ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ଆଜି ଫିର୍ ଏଠି ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଗୋଟେ ଲାଇକ୍ କରିଦେବେ। ତ ଆଜି ହଉଛେ ଶନିବାର, ତ କାଲକେ ରବିବାର, ତ ପରଦିନକେ ହଉଛେ ସୋମବାର। ରାକ୍ଷୀ ପୂର୍ଣ୍ଣିମା ଜଲ୍ଦି ଆସୁଛେ। ତ ଆପଣମାନେ କେବେ ଘରେ ମେହେନ୍ଦି ବନେଇଛନ୍ କେଁ? ମାନେ ଯେନ୍ତାକି ଆଘେ ବନଉଥିଲେ, ମାନେ ମୋର୍ ମାଉସୀ, ଆମେ ଯେତେବେଲେ ଛୋଟ୍ ଛୋଟ୍ ଥିନୁ, ତ ମୋର୍ ମାଉସୀ ଆସିଥିଲେ ଆମର୍ ଘରକେ, ମୋର୍ ମାଉସୀ, ମୋର୍ ମାର୍ ବୁହେନ୍। ତ ସେ କିନି ଥରେ ବନେଇଥିଲେ। ତ ମୁଇଁ ସେଟା କେନ୍ତା କରି ବନାସନ୍ ତ ମୁଇଁ ନାଇଁ ଜାନିଥାଇ, କାରଣ ସେତେବେଲେ ମତେ ହଉଥିଲା 3, 3.5 ବର୍ଷ। ଆମର୍ ଦୀପକ ହେଲା ଟାଇମ୍ରେ ଆସିଥିଲା, ତ ମୁଇଁ ବସ୍ ଖାଲି ଲଗେଇଛେଁ, କେବେ ବି ନାଇଁ ବନାବାର୍। ତ ମୁଇଁ ଭାବୁଛେଁ କି ଆଜି ୟୁଟ୍ୟୁବ୍ରୁ ଦେଖିକରି ଆପଣମାନଙ୍କ ସାଙ୍ଗେ ସେୟାର କରମି କେନ୍ତା କରି ବନସିଟା। ତ ସେ କେନ୍ତା କରି ବନେଇଥିଲା ଯେ ତ ମୁଇଁ ସେଟା ନାଇଁ ଜାନେ, ଲେକିନ୍ ୟୁଟ୍ୟୁବ୍ରେ ଯେନ୍ତା ଦେଖଉଛେ ତ ବହୁତ ଭଲ୍ ବନସି ପରେ। ତ ଆଜି ଆମେ ବି ଟ୍ରାଏ କରି ପକାମା ଘାଏ। ତ ମେହେନ୍ଦି ଦେଖ, ଛୁଆମାନେ କାଣା କରସନ୍, ଆମେ ତ ଯେନ୍ ଗ୍ରୀନ୍ ମେହେନ୍ଦିଟା ଥିସି ନେଇ କେଁ, ସେଟା ବହୁତ ଟାଇମ୍ ତକ୍ ସୁଖାସୁଁ, ସେଥିର୍ ଲାଗି ଆମର୍ ହାତେ ରଚି ଯାଏସି। ଲେକିନ୍ ଯେନ୍ ଛୋଟ୍ ମେହେନ୍ଦିଟା ଥିସି ନାଇଁ, ଯେନ୍ ଜଲ୍ଦି ରଚିବାର୍ ମେହେନ୍ଦି କିନି ଥିସି କିନି, ସେଟା ଜଲ୍ଦି ଭାଗି ବି ଯାଏସି। ତ ଇଟା କାଣା କିନି ଆମେ ଘରେ ଯଦି ବନାମୁ, ତ ହାତେନେ ଜନ୍ମାମୁ ବନେଇ ଦେଇଥିଲେ କିନି ଲଙ୍ଗ୍ ଟାଇମ୍ ତକ୍ ଥିବା, ଆରୁ ଝଟପଟ୍ ସେ ଶୁଖି ବି ଯିବା, ହେ କିନି। ତ ସେଥିର୍ ଲାଗି କିନି ଆଜି ଆମେ ଟ୍ରାଏ କର୍ମା। ତ ଫୁଟ୍ଲା ଇଟା ଲଗେଇ ପକେଇଛେଁ ଅଂଶିକାଟା। ଅଂଶିକା ଯେ ଅଙ୍ଗନବାଡ଼ି ସେଣ୍ଟର ଯାଇଥିଲା ଏନେ, ତ ସେ ଅଙ୍ଗନବାଡ଼ି ଖୁଲା ନାଇଁ ହେବାର୍, ତ ହେଥିର୍ ଲାଗି ମୁଇଁ ସେଟା ତ ଲଗେଇ ପକେଇଛେଁ। ଭଲ୍ ନାଇଁ ଦିସ୍ବାର୍ ନେ, ନାଇଁ ଭଲ୍ ଦିସ୍ବାର୍, ସତ୍ କହେଲେ ହେବା। ତ ଚାଲନ୍ ଫେର୍ ବେଶୀ ବକର୍ ବକର୍ ନାଇଁ କରି କରି ଜଲ୍ଦି ସେ ଆଜି ଭିଡ଼ିଓଟା ଷ୍ଟାର୍ଟ କରି ପକାମା। ତାରପରେ ଚୁଇ ଧରାବାର୍ ପଡ଼ବା ଫେର୍ ମତେ। ସେୟାର କରମି କିନି ମେହେନ୍ଦି, ତ ଚାଲନ୍ ଫେର୍। ହଁ, ଯଦି ଭିଡ଼ିଓକେ ଲାଇକ୍ ନା କରବା, ନୂଆ କରି ଯଦି ଆମର୍ ଚ୍ୟାନେଲ୍କେ କେହି ଆସିଛନ୍, ସବସ୍କ୍ରାଇବ୍ ବଟନ୍କେ କ୍ଲିକ୍ କରି ପ୍ୟାରା ସେ ଗୋଟେ କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ସତେ ଆମର୍ ଭିଡ଼ିଓ କେନ୍ତା ଲାଗ୍ସି। ବେଲ୍ ବାନ୍ଧି ପକାଲି, ଚାହା ଟିକେ ତ ବସେଇ ଦେଇଛେଁ। ମୋର୍ ଲଭ୍ ବାଲା ରୋଜ୍ ଖରାପ ହେଇଗଲା ନା। ସୁନ୍ଦର ଦିଶସି ବାକି। ଯେବେ ମୁଇଁ ରିଲ୍ସ ଭିଡ଼ିଓ ବନାସି କିନି, ଇଟାକେ ଇନ ରଖିକରି ରିଲ୍ସ ଭିଡ଼ିଓ ବନାସି। ଆର୍ ପ୍ରାୟ ଟାଇମ୍ କିନି ମୁଇଁ ଇନ ହିଁ ରିଲ୍ସ ଭିଡ଼ିଓ ବନାସି। ଲାଇଟିଂ ବି ବହୁତ ଭଲ୍ ଆଏସି, ବ୍ୟାକଗ୍ରାଉଣ୍ଡ ବି ମତେ ଭଲ୍ ଲାଗ୍ସି। ସେ ଯେନ୍ ପର୍ଦା ପକେଇଦେଲା ବେଲେ ମସ୍ତ। ଇ ଫୁଲକେ ତୋର ଲାଡ଼କେ ତୋର ଗେଲକେ ମୋହନି ଲଗେଇ ଦେଲା ରେ। ମୁଇଁ ବି ନି ଜାନେ ଗୀତର ଏନ୍ତା ବାଜସି କି ଆର୍ ଅଲଗା କେନ୍ତା ବାଜସି ଯେ। ମୁଇଁ କିନି ଯେତେବେଲେ ଏବେ ଲଭ୍ ରୋଜ୍ ଧରିଛେଁ, ତ ମୋର୍ ମାଇଣ୍ଡରେ ଗୁଟେ ଥଟ୍ ଆସ୍ଲା। ମୋର୍ ଯେତେ ଭାଇ ବହେନ୍ ମାନେ କିନି, ସବୁ ଭାଇ ଭଉଣୀ ମାନେ ଯେନ୍ ମାନେ ବି ଲଭ୍ରେ ଅଛନ୍ କି ଆଗ୍କେ ମ୍ୟାରେଜ୍ ବି କରୁଛନ୍ କି ମ୍ୟାରେଜ୍ ହେଇ ବି ସାରିଛେ, ତ ନିଜର୍ ହଜବେଣ୍ଡକେ କିନି ନିଜର୍ ବେଷ୍ଟ ଫ୍ରେଣ୍ଡ କେତେବେଲେ ବି ନାଇଁ ଭାବବ ରେ ବାବୁ। ଆର୍ ନିଜର୍ ମେହେଜିକେ ବି କେତେବେଲେ ନିଜର୍ ବେଷ୍ଟ ଫ୍ରେଣ୍ଡ ନାଇଁ ଭାବବ। ମୋର୍ ଗୁଟେ କଥା ସୁର୍ ରଖନ୍, ଯଦି ଆମେ ବେଷ୍ଟ ଫ୍ରେଣ୍ଡ ଭାବିକରି ଆମର୍ ଲାଇଫ୍ର ସବୁ କଥା ସେୟାର କରିଦେମୁ, ବେଲେ ଲାଷ୍ଟରେ ଯାଇକରି ଆମକେ ହିଁ ସେନର୍ କଥା ଭୋଗବାକେ ପଡ଼ବା। ବୁଝୁଛନ୍? ଯଦି କିନି ଆମେ ଆମର୍ ଲାଇଫ୍ର ହର୍ ଏକ ଛୋଟ୍ ବଡ଼୍ ଦୁଃଖ ସୁଖ ପ୍ରୋବ୍ଲେମ୍ ସବୁ ସେୟାର କରମୁ, ଆମେ ଭାବମୁ ଯେ କିନି କମି ଯାଉଛି, ଆମର୍ ଲାଇଫ୍ର ସବୁ ପ୍ରୋବ୍ଲେମ୍ଟା କମ୍ ହେଇଯାଉଛି ବୋଲିକରି, କି दुख बांटने से कम होता है, खुशी बांटने से बढ़ता है। ଇ ଜିନିଷଟା ଯଦି ଭାବମୁ ଆର୍ ସେୟାର କରମୁ ନି, ଧର କେନ୍ ପିଲାର କଥା ସେୟାର କନୁ, କେନ୍ ଟୁକିଲର କଥା ସେୟାର କନୁ, କେନ୍ ଆମର୍ ସାଙ୍ଗର କଥା ସେୟାର କନୁ, ବାହା ହେଲା ପରେ ବି ଯଦି ଆମର୍ କେନ୍ ସାଙ୍ଗ ବନଲା, ତାର୍ କଥା ଯଦି ଆମେ ସେୟାର କନୁ କି ସେ ତାର୍ ଲାଇଫ୍ରେ ଖୁସ୍ ନାଇଁ ନା, କି ସେ ଆର୍ କାହାକେ ଯଦି ଭଲ୍ ପାଏସି, କି କିଛି ବି ଏନ୍ତା ପ୍ରକାର ଯଦି କଥା ସେୟାର କଲୁ, କି ତାକର୍ ଘରେ ଯଦି ସେ ଝଗଡ଼ା କରୁଛେ ବୋଲି ସେୟାର କଲୁ, କାଲ୍କେ ସେ କଥାଟା ତମର୍ ଉପରେ ଯିବା। ତ ଯାହାକେ ବି ତମେ ବେଷ୍ଟ ଫ୍ରେଣ୍ଡ ଭାବ, ନିଜର୍ ହଜବେଣ୍ଡକେ କି ନିଜର୍ ୱାଇଫ୍କେ କିନି କେତେବେଲେ ନା ଭାବ। ଯଦି ହଜବେଣ୍ଡ ହେଇଛ, ଯଦି ତମେ କହେଲ, ତମର ୱାଇଫ୍କେ କହେଲ ଯେ ମୋର୍ ସାଙ୍ଗ ଆଜି ତାର୍ ୱାଇଫ୍କେ ବୁଲେଇ ନେଲା ହେନ କି ଇଟା ସେଟା ଘିନିଦେଲା, ଏନ୍ତା ଏନ୍ତା, ତାର୍ପରେ ଆର ଦିନ ଠାନେ ତମର ମାଇଝିର ମୁଡ୍ ଚେଞ୍ଜ। ମତେ କାଏଁ ନାଇଁ କରବାର୍, ମତେ କାଏଁ ନାଇଁ ବୁଲେଇ ନେବାର୍, ମତେ କାଏଁ ନାଇଁ ଘିନି ଦେବାର୍। ଆର୍ ଯଦି ତମର ହଜବେଣ୍ଡକେ କହେଲ ଯେ ମୋର୍ ସାଙ୍ଗଟା ପରେ ତାର୍ ଘରେ ଝଗଡ଼ା କରସି, ତାର୍ ଶାଶୁ ଶଶୁରକେ ନାଇଁ ପଚରା ହେ କି ତାର୍ ଅଲଗା କେନ ଗୁଟେ ଏନ୍ତା ଏଫଆଇଆର୍ ଅଛେ କି ଏନ୍ତା କିଛି ଯଦି କହେଲ ନି, ଆର ଦିନ ତମର ହଜବେଣ୍ଡର ମୁଡ୍ ଚେଞ୍ଜ ହେଇଯିବା। ତୋର୍ ସାଙ୍ଗ ସାଙ୍ଗେ ସଙ୍ଗ ହଉଛୁ, ପରାର୍ ସାଙ୍ଗ ବି ହେଇଥିସି, ଦୁରିଆର୍ ସାଙ୍ଗ ବୋଲି ନା କହବାର୍। ତୋର୍ ସାଙ୍ଗ ସାଙ୍ଗେ ସଙ୍ଗ ହଉଛୁ, ହେଟାର ବୁଦ୍ଧି ସବୁ ଶିଖ୍ଲୁ, ହେଥିର୍ ଲାଗି ଯାହା ଦିନ ତମେ ଝଗଡ଼ା କରୁଥିବ ତମର ହଜବେଣ୍ଡ ସାଙ୍ଗେ, ସେ କିଛି ନା କହେ। ତାର୍ପରେ କହବା ଯେ ତୁଇ ହେଟାର୍ ସାଙ୍ଗେ ସଙ୍ଗ ହେଲୁ, ହେଟାର ବୁଦ୍ଧି ଶିଖ୍ଲୁ, ତୁଇ ହେଟାର୍ ସାଙ୍ଗେ ସଙ୍ଗ ହେଲୁ ବୋଲି ଇ କଥାଟା ଜାନ୍ଲୁ, ହେଟାର୍ ସାଙ୍ଗେ ସଙ୍ଗ ହେଲୁ, ତାର୍ପରେ ଇ କଥାରେ ତମକେ ଟର୍ଚର୍ କରବା। ତ ସେଥିର୍ଲାଗି କେବେ ନିଜର ହଜବେଣ୍ଡ କି ନିଜର ୱାଇଫ୍କେ ବେଷ୍ଟ ଫ୍ରେଣ୍ଡ ବିଲକୁଲ ନା ଭାବବ। ସେଟା ହଜବେଣ୍ଡ ହିଁ ହଜବେଣ୍ଡ ଆର୍ ୱାଇଫ୍ ହିଁ ୱାଇଫ୍, ବୁଝିଲ? ଇଟା କିନି 99% ଲୋକର୍ ଥି ଲାଗୁ ହେସି, ବସ୍ 1% ଲୋକର୍ ଥି ଲାଗୁ ନାଇଁ ହୁଏ, ଯେନ୍ ମାନଙ୍କର ହଜବେଣ୍ଡ କି ୱାଇଫ୍ ବହୁତ ସୁଇଟ୍, ବହୁତ କ୍ୟୁଟ୍, ବହୁତ ଫ୍ରେଣ୍ଡଲି ଥିସନ୍, ବୁଝଲା ବାଗି ମଣିଷ୍ ଥିସନ୍। ଗୁଟେ ଗୁଟେ ଥିସନ୍ ବୁଝଲା ବାଗି ମଣିଷ୍ ବୋଲ ତ, ସବକର୍ 100% ଲୋକର୍ ଥି ଲାଗୁ ନାଇଁ ହୁଏ। ସତ୍ କଥା କି ନି କହ? ସତ୍ କଥା କି ନି କହ? ଫାଇନାଲି ଖରା କରୁଛେ, ଚାହା ଟିକେ ପିଇଦେସି। ଏକ୍ଚୁଆଲି ଅଂଶିଆ ନାଇଁ ପିଇବା ବୋଲି ଏକା, ଅଂଶିଆ ଥିଲା ବେଲେ ନାଇଁ ବନାବାର୍। ଚାହା ଟିକେ ପିସି ଆର୍ କପଡ଼ା ଲତା ଟିକେ ଛଡ଼ାମି। ଟିକେ ମୂଷା ମଲା ଯେନ୍ ଗନ୍ଧୁଛେ ନି କାଁ, ମୁଇଁ କହନା। ଗୁଟେ ଦିନ ତ ସବୁ ଶୁଖେଇ ନାଇଁ ହୁଏ, ଠାନ୍ ବି ନାଇଁ ହୁଏ, ଆଉ ଶୁଖେ ବି ନାଇଁ, ଅଧା ଅଧା ଛଡ଼ାମି। ତାପରେ ଶାଗ୍ ସୁଗା ଟିକେ ରାନ୍ଧମି। ତାରପରେ ମେହେନ୍ଦି ବନାମା। କହେସନ୍ କି ଦିଦି, ତମେ ସବୁବେଲେ ବାଲ୍କେ ଛାଡ଼ି କରି ରଖ୍ସ, ବାନ୍ଧତ କି ନି ବୋଲିକରି। ତ ମୁଇଁ କେତେ କେତେବେଲେ ଖୁପା ବି କରସି ଆର୍ କେତେ କେତେବେଲକେ ଏନ୍ତା ବାଲ୍ ଛାଡ଼ସି। ଆରୁ ଗାଢୁଲ୍ ତଲ୍ ଟିକେ ଓଲ୍ ଥିସି, ହେଥିର୍ ଲାଗି ଏଖା ମୁଇଁ ତଲର୍ ବାଲ୍କେ ଛାଡ଼ି ଦେଇଥିସି, ଉପରର୍ ଅଧା ବାଲ୍କେ ବାନ୍ଧି ପକେଇଥିସି। ଆର୍ ବାଲ୍ ଯେତେବେଲେ ଶୁଖ୍ଲେ ନିକା ଖୁପା କରି ପକାସି। ତ ଇନ କପଡ଼ା ଲତା ମାନେ ଅଛେ, ତ ଖରା ଉଘ୍ରାଲା ବେଲକେ ମୁଇଁ ସଫା କରି ପକାସି ଏନ୍ତା ବେଲ୍ ନି ବଲ ତ, ଆର୍ ନାଇଁ ହେଲେ କିନି ନାଇଁ ସଫା କରିଥିତି। ଆଜି ବହୁତ୍ ଭଲ୍ ଖରା ଏଖା ଦଉଛେ, ଯେନ୍ତା କି ପୁରା ଆଜ୍ ଦିନ୍ ଭର୍ ଖରା କରବା ଏନ୍ତା ଲାଗୁଛେ, ନିରାଲ୍ ବି କରିଛେ। ତ ସକାଲୁ ସକାଲୁ ତ ଗୁଡ଼ୁପ୍ କରିଥିଲା, ଲେକିନ୍ ଏବେକା ଟିକେ ନିରାଲ୍ କରିଛେ ବେଲକେ ମୁଇଁ ଭାବୁଛେଁ ଚାଲ ସଫା ହିଁ କରି ପକାସି। ଦେଖ, ଗୁଟେ ଦୁଇ ଦିନଟା ରଖବ, ଫେର୍ ଆର ଦିନ ଫେର୍ ବାଦଲ୍ କଲେ କାଏଁ କରସ କହ? ତ ଯେତେବେଲକେ ଖରା କରୁଛେ, ହେତେବେଲେ କପଡ଼ା ଅଁଖଲେ ପକାବାର୍ କଥା, ନାଇଁ ହେଲେ ଫେର୍ ପିନ୍ଧବାର୍ ଲାଗି ଅସୁବିଧା ହେବା। ତ ଇଟା ସେ ପଲଙ୍କରେ ଯେନ୍ ନାଇଁ କେଁ, ତ ଅଳ୍ପ ଅଳ୍ପ ଛଡ଼ାମି ବଲ ତ, ପଲଙ୍କରେ ଯେନ୍ ଥିଲା ନାଇଁ କେଁ, ମୂଷା ସମିଥିଲା, ତ ହେଇଟା ମନକେ ଇଟା ଅଳ୍ପ ଅଳ୍ପ କରି ସବୁକେ ସଫା କରମି। ବେଶୀ ଗନ୍ଦୁଛେ ପୁରା, ନାକ୍ ଦେଇ ନାଇଁ ହେବାର୍ ସେ କପଡ଼ା ଲତା। ତ 2 ଦିନ୍ 3 ଦିନ୍ କରି ସଫା କରମି ବଲ ତ। ଯେତେବେଲେ କିନି କପଡ଼ା ଲତା ମାନେ, ମୁଇଁ ଦେଖାସି ଭିଡ଼ିଓରେ, ତ କିଛି ଲୋକ୍ କହେସନ୍ ଯେ କିନି ହେଟା ଲୋକଟା ମାଙ୍ଗି ଆନିଛେ ବୋଲିକରି। ତ ଇଟା ଯେନ୍ ପଲଙ୍କରୁ ବି ବାହାର୍ କରିଛେଁ, ଇଟା ସାୟଦ୍ ଲୋକଟା ମାଙ୍ଗି ଆନିକରି ମୁଇଁ ସଫା କରୁଥିମି, କାରଣ ମତେ ଭିଡ଼ିଓ କଣ୍ଟେଣ୍ଟ ବନାବାର୍ ଅଛେ କିନି, ହେଥିର୍ ଲାଗି ଫୋକଟ୍ରେ ବି କାମ୍ କରସି, ଲୋକଟା ମାନେ ମାଙ୍ଗି ଆନି ଆନି ବି ସଫା କରି ଦଉଥିମି, ହେନ୍ତା ଭାବୁଥିବେ। ତ ଗୁଟେ କଥାଟେ ମୁଇଁ କହେମି କେଁ, ଯେନ୍ ଯେନ୍ ଲୋକ୍ କିନି ଯାହା ନିଜର୍ ହଜବେଣ୍ଡ ଯଦି ତାର୍ ମେହେଜିର୍ ଇଜ୍ଜତ୍ ନାଇଁ କରବା, ଲୋକର୍ ସାମନା, ଘରେ ତାକର୍ ଭିତରେ ଯାହା ବି ହଉଥାଉ, ଲେକିନ୍ ଲୋକର୍ ସାମନାରେ ପ୍ରୋଟେକ୍ଟ ନାଇଁ କରୁଥିବା, ଲେକିନ୍ ତାହାକେ କିନି ଯିଏ ଗୁଟେ ବି ଆସିକରି ସୁନେଇକରି ପଲେଇ ଯାଏସି, ଯିଏ ଗୁଟେ ଆସିକରି ବି କହିକରି ପଲେଇ ଯାଏସି, ଯେନ୍ ତମକେ ଯିଏ ଜାଣା ପାରଲା ସେଟା କହିଦେଲା, ମାନେ ତମର୍ ପାଖେ ଏନ୍ତା ଅପସନ୍ ହିଁ ନାଇଁ ଥାଏ ଯେ ତମେ ତାହାକେ କାଣା ବୋଲି ଜବାବ୍ ଦେବ। ଆରେ, ତାହାକେ ଯଦି କିଛି ଜବାବ୍ ଦେବ, ଏ ତୋର୍ ମୁନୁଷ୍ ତ କହୁଥିଲା, ତୁଇ କିଏ ରେ? ତୋର୍ ମୁନୁଷ୍ ତ କହୁଥିଲା, ତତେ ଏନ୍ତା କିଏ କହେବାର୍ ଲାଗି କହେଲା? ତୋର୍ ମୁନୁଷ୍ ତ କହୁଥିଲା, ଯା ତୋର୍ ମୁନୁଷ୍କେ କହେବୁ, ଆମେ ଶୁନ୍ଲୁ ବୋଲି ତ କହୁଛୁ, ଏନ୍ତା ବୋଲିକରି ପଲେଇ ଯାଏସନ୍, ଜାନିଛ। ଇନ ସବୁ କିନି ଛୋଟ୍ ଛୋଟ୍ଟା ପାତଲ୍ ପାତଲ୍ଟା ମାନେ ଏକ୍ଚୁଆଲି ଅଁଖଲଉଛେଁ। ତ କଚା କୁଚି କିଛି ନାଇଁ କରେଁ, ବସ୍ ଖାଲି ଏନ୍ତା ଅଁଖଲେଇ ଦେମି ବଲ ତ। ଇଟା କିନି ମୋର୍ ସାଙ୍ଗ ଗୁଟେ ସାଙ୍ଗେ କଥା ହଉଥିଲି। ଏକ୍ଚୁଆଲି ଆମେ ଆଗ୍ରୁ ସାଙ୍ଗ ନାଇଁ ଥିଲୁ, ଏବେ ଯେତେବେଲେ ଆମେ SHG ଗ୍ରୁପ୍ରେ ମିଶ୍ଲୁ କିନି, ତାର୍ ପରେ ଯାଇକରି ଆମେ ସାଙ୍ଗ ବନିଛୁ ବଲ ତ, ନାହେଲେ ଏନ୍ତା ସାଙ୍ଗ ନାଇଁ ବନିଥିଲୁ। ନାଁ ତ ମୁଇଁ ନାଇଁ କହେଁ, ନାଁ କହେଲେ ଭିଡ଼ିଓ ଟିକେ ଲୋକ୍ ଦେଖସନ୍, ତ ହେଥିର୍ଲାଗି ନାଁ ନାଇଁ କହେଁ। ତ ଇନ ତାପରେ ଯେନ୍ ଛୋଟ୍ ଛୋଟ୍ଟା ମାନେ ଥିଲା କିନି, ସେଟା ମାନକେ ସବୁକେ ମୁଇଁ କାଚ୍ଲି। ଆଜ୍ କାଚ୍ବାଟା କେତେ ଆର୍ ଭିଡ଼ିଓ ବନାତି, ହେଥିର୍ ଲାଗି ନାଇଁ ଦେଖାଲି ନା। କାଲିର୍ ପରଦିନୁ ହେନ୍ତା ବି କପଡ଼ା ତ ସବୁଦିନ ହିଁ କାଚୁଛେଁ କି ନି କହ। ତ ଟାଙ୍କିର୍ ପାଏନ୍‌କେ ଏକ୍ଚୁଆଲି ଅଖଲାମି ଆଜିକା, ଟାଙ୍କିରେ ବି ପାଏନ୍ ଅଛେ, ତ ଟାଙ୍କିରେ ଅଖଲାମି। ଆର୍ କେତେ ଚୁଆଁନୁ ଘିଚ୍ମି ବୁଆ, ହେନ୍ତା ବି 2 ଦିନ ଖରା କରୁଛେ ବେଲକେ କିନି ଚୁଆଁର୍ ପାଏନ୍ ତଲକେ ଭାଗି ଗଲା ନା, ଆର୍ ହେତ୍କି କବାର୍ ମୁଇଁ ନାଇଁ ପାରେ। ସତ୍ କହେଲେ ହେବା। ତ ଚାଲନ୍ ଫେର୍ ଟାଙ୍କିକେ ଖୁଲମା, ଟାଙ୍କିର୍ ପାଏନ୍ ଏବେକା ଅଖଲାମି। ସବୁ କପଡ଼ା ଲତା ମନକେ ଏକ୍ଚୁଆଲି ନି, ମାନେ ଯେନ୍ ଅଛେ ନାଇଁ, ସବୁକେ ନେମି ହେନିକେ ଆରୁ ଆରାମସେ କରି ଅଖଲାମି, ଅଖଲେ କରିକିନି ପାଏନ୍ ନିଝିରିବାର୍ ଲାଗି ଛାଡ଼ମି, ତାର୍ ପରେ ଯାଇକରି ଏଟାକେ ଇଏ କରମି। ତ ମତେ କିନି ବହୁତ୍ ଲୋକ୍ ବହୁତ୍ ସାରା କମେଣ୍ଟ କରୁଛନ୍, ତ ଏକ୍ଚୁଆଲି ମୁଇଁ କମେଣ୍ଟରେ ରିପ୍ଲାଏ ଦଉଛେଁ, ମୁଇଁ ଭିଡ଼ିଓରେ ରିପ୍ଲାଏ ଦେଇ ନାଇଁ ପାରେ। ଜଣେ କିନି ମତେ କମେଣ୍ଟ କରିଥିଲେ, ଲେକିନ୍ ତାକର୍ ନାଁ ନାଇଁ କହିଥିଲେ ସେନ ସାୟଦ୍, ତ ସେଥିର୍ ଲାଗି କିନି କହୁଥିଲେ ଯେ ଦିଦି, ମତେ ତମର୍ ଆଡ଼େ ବିହା ଦେବେ ଆରୁ ମୁଇଁ ତମର୍ ଭିଡ଼ିଓ ବହୁତ୍ ଦେଖସି, ମୋର୍ ନାଁ ଟିକେ ନେଇଯିବ ବୋଲିକରି। ତ ତାକର୍ ନାଁ ମୁଇଁ ସେନ ନାଇଁ ଦେଖା ପାଇଲି, ଆର୍ ଯେନ ଆଇଡିରେ ନାଁ ଥିଲା ସେଟା ପୁଅ ପିଲାର୍ ନାଁ ଥିଲା। ତ ଫେର୍ ଥରେ କମେଣ୍ଟ କରବ ଯେନ୍ ବି ମତେ କମେଣ୍ଟ କରିଥିଲ। ତ ପୁରା ଫାଷ୍ଟ ଫରୱାର୍ଡ଼ରେ ପୁରା ଯେତେ ଜଲ୍ଦି ଜଲ୍ଦି କିନି ଭିଡ଼ିଓରେ ଦେଖାଇ ହେସି କିନି, ହେତେ ଜଲ୍ଦି ଜଲ୍ଦି ସାୟଦ୍ କାମ୍ କରି ହେଇଯାଉତା ଏନ୍ତା ଲାଗ୍ସି। ତ ପୁରା ମୋର୍ ଅଣ୍ଟା ପୁରା ବେଣ୍ଡ ହେଇଯାଇଥିଲା ଆର୍ ମତେ କିନି ପାଖାପାଖି ଘଣ୍ଟେ ଲାଗଲା। ଏଟାକେ ନାଇଁ କାଚିଲି ନା, ହେନ୍ତା ହେନ୍ତା ଅଖଲାନି, ସରଫ ଟିକେ ଭଲସେ କରିଦେନି ଆରୁ ଏନ୍ତା ମାନେ ଅଖଲେ ପକାନି। ରଖଲାଟା ମାନେ ବୋଲେ ତ ମଇଲା ତ ବହୁତ ନାଇଁ ହେବାର୍, ବସ୍ ଖାଲି ଇଟାକେ ଅଖଲାବାର୍ ଥିଲା ଆରୁ ମତେ ଟିକେ ଯେନ୍ ସ୍ମେଲ୍ ଦଉଥିଲା କିନି ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା, ଝାଲ୍ ଦେଲା ବୋଲିକରି ବାଲ୍ ବି ବାନ୍ଧି ପକଉଛେଁ। ତ ମୋର୍ ବାଲ୍ କିନି ଏବେ ଖୋପା ବି କରି ନାଇଁ ହେବାର୍ ନା, ପୁରା ଛୋଟ୍ ହେଇଗଲା ନା। ସବୁ ଲୋକ୍ କିନି ମତେ ଗୁଏଲ୍ ଦଉଛନ୍, ଇଟାକେ କାଁ ହେଲା କାଟ୍‌ଲୁ, ଏନ୍ତା କରି କାଏଁ ଯେ କାଟ୍‌ଲୁ ବୋଲିକରି। ତ କାଟ୍‌ଲେ କିନି ଏକ୍ଚୁଆଲି ନାଇଁ ବଢ଼ବାର୍ ନା ବାଲ୍, ତ ହେଥିର୍ ଲାଗି ଆଦିବାସୀ ହେୟାର୍ ଅଏଲ୍‌ଟେ ମଗାମି ବୋଲି ପଇସା ଟିକେ ଛଞ୍ଚମି ବେଲେ କିନି ସେ ପଇସାଟା ଫେର୍ କେନ୍ ଆଡ଼େ ଭଙ୍ଗ କରି ଭାଗି ଯାଉଛେ। ତ ମତେ ଜଣେ କହୁଥିଲେ ଯେ ତମେ ତମର୍ ଘର୍ ଟିକେ ବନେଇ ପକାତ କିନି ବୋଲିକରି। ଘର୍ ଲାଗି କିନି ସରକାର୍ ତରଫରୁ ଆମର୍ ପଇସା ଆସିଥିଲା ଆରୁ ଘର୍ ବି ଆଇସଛେ ବଲ ତ, ଲେକିନ୍ ଆମେ କିନି ଘର୍ ବନାବାର୍ ନାଇଁ। କାଏଁଥିର୍ ଲାଗି ଜାନିଛନ୍? ଦେବ୍ କିନି 40,000 ଟଙ୍କା ପଡ଼ିଥିଲା, ତ ସେ ପଇସାକେ ଉଠେଇ କରି ଖାଇଦେଲେ। ସେଥିର୍ ଲାଗି ଆମେ ଘର୍ ବନେଇ ନାଇଁ ପାରବାର୍। ସେ ଗାଡ଼ି ନେ ଘିନି କରି ଆମେ ଘର୍ ବନେଇଥିଲେ ବି ହେଇଥିତା, ଲେକିନ୍ ଯେନ୍ ବି ମେହେଜି ବୁଦ୍ଧି ନାଇଁ ଧରବା, ସେ ଲୋକ୍ ଡୁବସି ଏଖା ଡୁବସି। କାରଣ ଇ ଦୁନିଆ ଭିତରେ କିନି ମେହେଜି ଗୁଟେ ହିଁ ଏନ୍ତା ମଣିଷ୍ ଥିସି, ଯେନ୍ କି ନିଜର୍ ମୁନୁଷ୍‌ର ଆରୁ ତାହାର୍ ସେ ଲୋକର୍ ହିଁ ଭଲ୍ ଚାହେଁସି, ଭଲ୍ ବାଟ୍ ଦେଖାସି, ଭଲ୍ ଜିନିଷ୍ ହଉ ବଲସି, ଆମର୍ ଟିକେ ଉନ୍ନତି ହଉ ବଲସି, ଆମର୍ ପଇସା ଟିକେ ହଉ ବଲସି। ଲେକିନ୍ ଦୁନିଆରେ ସେତ୍କି କିଏ ବି ନାଇଁ ଭାବେ, ନିଜର୍ ମା ବୁଆ ବି ନାଇଁ ଭାବନ୍ ହେତ୍କି, ବିଶ୍ୱାସ୍ କରନ୍। ବିହା ହେଲା ପରେ ମା ବୁଆ ବି ପର୍ ହେଇଯାଏସନ୍। କେନ୍ତା ବତରେ ଖରା ଉଭରୁଛେ ଦେଖ। ବସ୍ ଖାଲି ଭଗବାନ କରୁ ପାଏନ୍‌ଟା ନାଇଁ ମାରୁ, ନହେଲେ ମୋର୍ ବେଣ୍ଡ ବାଜିଯିବା। ମାନେ ଝାଲ୍ ଝାଲ୍ ହେଇଯାଇଛେଁ ପୁରା, ଗୋଡ଼ ମୁଡ଼ ପତି ପୁରା ଭିଜି ଯାଇଛେଁ ମୁଇଁ। କପଡ଼ା ଅଖଲାନି ଯେ ଝାଲ୍ ବି ହେତ୍କି ଆର୍ ପାଏନ୍ ବି ହେତ୍କି କହ। ତ ଜଣେ କିନି ମତେ ପଚରୁଥିଲେ ଯେ କେନ୍ତା କରି ତମେ ଭିଡ଼ିଓ ଛାଡ଼ବାଟା ସୋର୍ ପାଏଲ ବୋଲି। ତ ମୁଇଁ ତନୁଜା ଦିଦିର ଏକ୍ଚୁଆଲି ଭ୍ଲଗ୍ ଭିଡ଼ିଓ ଦେଖୁଥିଲି, ସେତେବେଲେ ବହୁତ ଲୋକ୍ କିନି ଭିଡ଼ିଓ ନାଇଁ ବନଉଥିଲେ। ତ ମୁଇଁ କିନି ଏନ୍ତା ଦେଖି ଦେଖି କରି ତାପରେ ମୋର୍ ମନ୍‌କେ ଆସ୍‌ଲା ଭିଡ଼ିଓ କରତି। ସେତେବେଲେ ପଇସା ପତର୍ ବି ନାଇଁ, ରିଚାର୍ଜ କରତି, ମାନେ କେତେ ଡିପେଣ୍ଡ ହେବ ହଜବେଣ୍ଡ ଉପରେ, ଏନ୍ତା ଗୁଟେ ଭାବି କରିକିନି। ତାପରେ ବେଶୀ ପଇସା ନାଇଁ ଆସିଲେ ବି ମାସକ 100 ଟଙ୍କା ଆସିଲେ, ସେତେବେଲେ 200 ଟଙ୍କାରେ 2 GB data ଦଉଥିଲା 28 ଦିନ ଲାଗି, ହଁ। ତ ମୁଇଁ 600 ଟଙ୍କା ରିଚାର୍ଜ କରେ, ଏନ୍ତା 3 ମାସ ଲାଗି ଏକା ସାଙ୍ଗେ। ତ ସେନୁ କିନି ମତେ ଲାଗଲା ଯେ ରିଚାର୍ଜର ପଇସା ହେଲେ ତ କମ୍ ସେ କମ୍ ବାହାରିବା ଗା, ମୋବାଇଲ ଗୁଟେ ତ ଖାଲି କେଚୁଛୁଁ, କିଛି ନାଇଁ। ତାରପରେ ଭ୍ଲଗ୍ ଭିଡ଼ିଓ ବନାବା ମୁଇଁ ଷ୍ଟାର୍ଟ କରିଥିନି। ଆରୁ ଯେତେବେଲେ ଭିଡ଼ିଓ ବନାନି କିନି ଖୁବ୍ ଲୋକ୍ ଟ୍ରୋଲ୍ କରନ୍ ଆମର୍ ଗାଁରେ ବି କିନି, ଲୋକମାନେ ବହୁତ କହନ୍ ମତେ କିନି। ମୋର୍ ନନ୍ଦ ବି କହେଲେ, ତମେ ନାଇଁ ବନା ହଁ, ଲୋକମାନେ ଆମେ କବାର୍ କରିଗଲେ ହିଆଡ଼େ କହେସନ୍, ହସୁଥିସନ୍ ତମର୍ ଭିଡ଼ିଓ ଦେଖି ଦେଖି। ତ ତାପରେ ମତେ ବି ବହୁତ ଖରାପ ଲାଗଲା ଆର୍ ମୁଇଁ ବି ନାଇଁ ବନା ହେନା ଭିଡ଼ିଓ ବୋଲୁଥିନି, ହାଁ। ତାପରେ ଏକ୍ଚୁଆଲି ପହଲା ସହବାର୍ ବହୁତ ଜରୁରୀ ଥିସି, ପହଲା ତ ନା ସହବ ବୋଲେ କିଛି ନାଇଁ ହେଇପାରେ। ତାରପରେ ଏନେ ଭିଡ଼ିଓ କଣ୍ଟିନ୍ୟୁ କରତେଲ୍ ଗନି। ତାପରେ ଭିଡ଼ିଓ ବନାବାଟା ସବୁ ୟୁଟ୍ୟୁବରେ ସର୍ଚ୍ଚ କଲେ ସବୁଟା ଆସିଯାଏସି, ଯେନ୍ତା କି କେନ୍ତା ଭିଡ଼ିଓ ଅପଲୋଡ଼ କରବାଟା, କେନ୍ତା ଥମ୍ବନେଲ୍ ଲଗାବାଟା, କେନ୍ତା କରି ଟାଇଟେଲ୍ ଲେଖବାଟା, ସବୁ ଆସିଯାଏସି। ଆରୁ ତମର ବେଶୀ କରି ଦେଖ, ଆମେ ଯେତେବେଲେ ପହଲା ପହଲା ଭିଡ଼ିଓ ବନାସୁଁ, ଆମର୍ ନିଜି ଲାଇଫ୍ ବିଷୟରେ ବହୁତ ଲୋକ୍ ଜାନବାର୍ ଲାଗି ଇଚ୍ଛା କରସନ୍। ତ ନିଜର କିଛି ଏକ୍ସପିରିଏନ୍ସ ସେୟାର କରବ, ନିଜର କିଛି ନିଜି ଲାଇଫ୍‌ର କିଛି ଇଣ୍ଟରେଷ୍ଟିଂ ଜିନିଷ୍ ସେୟାର କରବ। ହେନ୍ତା ତ ଆମର୍ ଲାଇଫ୍‌ରେ କିଛି ଇଣ୍ଟରେଷ୍ଟିଂ ନାଇଁ ଥିଲା। ତ ହେନ୍ତା ସବୁ ଜିନିଷ୍‌ରେ ଭିଡ଼ିଓ ବନାବାର୍ ପଡ଼୍ସି। ଭିଡ଼ିଓ ବନାଲା ବେଲେ ତାରପରେ ଗ୍ରୋ କରିଗଲା। ଆରୁ ତ ହେନ୍ତା ଯଦି ଯାହାକେ ଭିଡ଼ିଓ ବନାବାର୍‌କେ ଇଚ୍ଛା ଲାଗଲେ କିନି ସେ ୟୁଟ୍ୟୁବରେ ସର୍ଚ୍ଚ କରି ପକାବ, ସବୁ ଜିନିଷ୍ ୟୁଟ୍ୟୁବରେ ଆସିଯାଏସି। ତ ଚାଲନ୍ ଫିର୍ ମେହେନ୍ଦି ବନାବାର୍ ପ୍ରକ୍ରିୟା ଷ୍ଟାର୍ଟ କର୍ମା। ତ ଚାଲନ୍ ଫିର୍ ଟ୍ରାଏ କର୍ମା। ଆରୁ ଚୁଇଲ୍ରେ ଏଖା ବନଉଛେଁ ବଲ ତ ଫ୍ରିଜରେ ପାଏନ୍କେ ରଖିଦେଇଥିନି ଥଣ୍ଡା ହେବାର୍ ଲାଗି। ସେନ କହୁଥିଲା ଥଣ୍ଡା ପାଏନ୍ ହିଁ ଦେବ ବୋଲିକରି। ତ ମୁଇଁ କିନି ଆକ୍ଚୁଆଲି ଭିଡ଼ିଓ ଦେଖିକରି ବନଉଛେଁ, ତ ଗଲତ ସଲତ ଯଦି କିଛି ବନବା ବୋଲେ ସେଥି ମୋର୍ କିଛି ଦାୟୀ ନାଇଁ ସେ। ଚିନି 2 ଚାମଚ ନେଇଛେଁ, ଚାହା ପତି ବି 2 ଚାମଚ ହେ, ସମାନ ସମାନ। ତ ମୁଇଁ ଭିଡ଼ିଓ ଦେଖିକରି ବନଉଛେଁ, ତ ମୁଇଁ କିନି ସତେ ସିରିୟସଲି କେବେ ବି ନାଇଁ ବନାବାର୍। ତ ବନବା କି ନାଇଁ ଯେ ଘାଏ ଦେଖମା ଖାଲି। ଆରୁ ସତେ ବନସି କି ନାଇଁ ଯେ ଆପଣମାନେ କେବେ ଟ୍ରାଏ କରିଛନ୍ ହେଲେ ବି ମତେ କମେଣ୍ଟରେ ଜରୁର ଜଣାବେ। ତ ମତେ ତ ବହୁତ ଡର ଲାଗୁଥିଲା, ବନବା କି ନାଇଁ ଯେ ବି ମୁଇଁ ବୁଝି ନାଇଁ ପାରବାର୍। ତ ଇନ କିନି ମୁଇଁ କାଣା କରିଛେଁ, ଗିନାରେ ପାଏନ୍ ଦଉଥିଲି, ଆର୍ ତାରପରେ ଇସ୍ ମୁଇଁ ଗିନାରେ ପାଏନ୍ ଦଉଛେଁ, ଥାଲିରେ ଦେବାର୍ କଥା ବୋଲିକରି। ତ ମୋର୍ ବାକି ଭକୁଆ ଚିନିରେ ଭଲକା ନାଇଁ ଡାଲିଦେନି, ନାହେଲେ ଚାହା ପତି ଚିନି ମିଶେଇକରି ଚିନି ଚାହା ବନେଇକରି ପିଇ ପକେଇଥିତି। ତାପରେ ଥାଲି ଦେନି, ଥାଲିରେ କିନି ଫାଙ୍କା ହଉଥିଲା, ତ ଫାଙ୍କା ହେଲେ କିନି ନାଇଁ କାମ୍ ଦିଏ। ତାପରେ ଫେର୍ ଘରକେ ଗନି ମୁଡ଼୍ ପିଟି ପିଟି, ଆର୍ ତାରପରେ ଫେର୍ ଆନଲି ଦୁଇ ତିନିଟା ଥାଲି, ଯେନ୍ଟା ବି ତ ଗୁଟେ ଲାଗ୍ବା ବୋଲି। ତ ଇଟା ବି ନାଇଁ ଲାଗ୍ଲା। ତାପରେ ଇଟା ଲଗାନି, ଇଟା ଗୁଟେ ଦେଇଥିନି, ଇଟା ବି ଲାଗ୍ଲା କି ନାଇଁ ଲାଗ୍ଲା ଦେଖୁଥିନି, ତ ଲାଗି ଯାଇଥିଲା ଭଲସେ। ତାପରେ ଉପରେ ପୁରା ଥଣ୍ଡା ପାଏନ୍ ଦେଲି, ଆରୁ ଇନ ଯେନ୍ ଝାଲ୍ ହେଇକରି ଯେନ୍ ଥପ୍ ଥପ୍ ଥିବା କିନି, ସେଟା ଏଖା ସେ ମେହେନ୍ଦିଟା ବନସି ବୋଲିକରି ଦେଖଉଛେ। ତ ଫିଙ୍ଗର କ୍ରସ୍ ଯେ ବନି ଯାଉ, ଆରୁ ନାଇଁ ବନଲା ବେଲେ ତ ଏତ୍କି ସାରା ମୋର୍ ଚିନି ଆର୍ ଚାହା ପତି ବରବାଦ୍ ହି ହେଇଯିବା। କାରଣ ମୋର୍ ଜୀବନରେ ମୁଇଁ କେବେ ବି ନାଇଁ ଦେଖବାର୍। ଆର୍ ଇନ କିନି ହାଇ ଫ୍ଲେମ୍ କରବାର୍ କଥା କି ଲୋ ଫ୍ଲେମ୍ କରବାର୍ କଥା, ହେଟା ମାତର୍ ନାଇଁ ଦେଖେଇଥାଇ। ତ ମୁଇଁ ବହୁତ ସାରା ଭିଡ଼ିଓରେ ଦେଖିନି ବଲ ତ, ତାପରେ ବହୁତ ହାଇ ଫ୍ଲେମ୍ କରବାର୍ କଥା କି ଲୋ ଫ୍ଲେମ୍ କରବାର୍ କଥା, କେନ୍ତା କରବାର୍ କଥା ହେଟା ନାଇଁ ଦେଖେଇଥାଇ। ବସ୍ ଖାଲି 3 ମିନିଟ୍ ପରେ, 3-4 ମିନିଟ୍ ପରେ ଦେଖବ ବୋଲିଥିଲା। ତ ସେତ୍କି ଟାଇମ୍ ଭିତରେ କିନି ମୁଇଁ କପଡ଼ା ଲତା ଶୁଖେଇ ପକାସି ମୋର୍, ଆରୁ ଇନ ମୋର୍ ଟ୍ରାଇପୋଡ୍ ବି ଖସରି ଯାଇଥିଲା, କାରଣ ମୋର୍ ଟ୍ରାଇପୋଡ୍ ନାଇଁ ନା କିନି ହେଥିଲାଗି। ତାପରେ ଝଟପଟ ସେ କିନା ମୁଇଁ ଶୁଖେଇଦେଲି କପଡ଼ା ଲତାକେ, କାରଣ ଇଟା 11:30 ଏନ୍ତା ହେଇଯାଇଥିଲା ନା, ତ ମୁଇଁ କପଡ଼ା ଲତାକେ ସବୁ ଶୁଖେଇ ପକାଲି। ଆରୁ ଗୁଟେ ରସି ବି ବାନ୍ଧମି ବଲ ତ ଏତ୍କିରେ ନାଇଁ ହୁଏ। ଆରୁ ଇ ବେଡସିଟ୍ ମନକେ ଏଜ୍ ବି ଛଡ଼ଉଛେ। ମତେ ଆକ୍ଚୁଆଲି ନୂଆଖାଇ କବାର୍ କଲା ଏନ୍ତା ଲାଗୁଛେ ଜାନିଛ। ନୂଆଖାଇ ଦିନ ପାସ୍କେ ଆସ୍ଲା, ନୂଆଖାଇରେ କରିଥିଲେ ଠିକ୍ ଅଛି, ବାକି ନୂଆଖାଇ ଆଗରୁ ମୁଇଁ ସବୁ ସାରୁଛେଁ। କି ବାକି ମୁର୍ସା ତକ୍ ସୁଖାନି, ଆରୁ ଫିର୍ ରସି ଗୁଟେ ବାନ୍ଧୁଛେଁ ନା, ତ ଗଛକେ ମୁଇଁ ଚଘି ନାଇଁ ପାରଲି, ତ ହେଥିଲାଗି ନାଇଁ ବାନ୍ଧବାର୍। ଆରୁ ସେ ଗଛରେ ଆୟୁ ଆସିଲେ ତାକେ ଚଗାମି ଆର୍ ଟିକେ ବାନ୍ଧି କରାମି। ତ ତାପରେ ଯିବି କପଡ଼ା ଶୁଖାବାର୍ ହେବା ମତେ, ଫିର୍ ଅଧା ଅଛି, ଜାଗା ନାଇଁ ହୁଏ ବୋଲିକରି। ଏ ମା, ହେଟା ବେଙ୍ଗ ଟିକେ କାଟ ଦିଦେ। ତ ବସ୍ ସେଟା ଥିଲା କଥା। ହଁ, ଦିଦେ ନା, ହେଟା ଖନ୍ ଦିଦେ। ଏନା ୱେଟିଂ, ୱେଟିଂ, ୱେଟିଂ ତେ ଅଛୁ। ମେହେନ୍ଦି ବନବା କି ନାଇଁ ଯେ। ସାୟଦ ବନିଯିବା, ଫିଙ୍ଗର କ୍ରସ୍। ବାନ୍ଧୁଛି ମୋର୍ ପିଲା। ତୁଇ ମୋର୍ ଟୁକିଲ୍ ନାଇଁ ସେ। ଟାଇଟ୍ କର, ଟାଇଟ୍ କର। ଦେଖା। ଆର୍ ଟିକେ ଟାଇଟ୍ କରନୁ, ଘିଚ୍। ହଁ, ମୁଇଁ କେଚ୍ କେଚା ମାଏ, ଯା। ଯା, ତୋର୍ ବୁଆକେ ଆର୍ ଗୁଟେ ମା ଆନ୍ ବଲବୁ, ଯା। ଯା, ବଢ଼ିଆ ମା ଗୁଟେ ତୋର୍ ବାପା ଆନଲେ ଏଇଥର ମା ବଲବୁ, ଯା। ଇନ ଫାଇନାଲି ଦେଖମା, ଆରୁ ମୁଇଁ ତ ଗ୍ୟାସ୍କେ ବନ୍ଦ କରିଦେଇଥିନି, ତ ଇନ ଅଂଶିକା ଡାକୁଥିନି, "ଆନୁ, ଆନୁ, ତୋର୍ ଡ୍ରେସ୍ ଦେଖମା" ବୋଲିକରି, ତ ଗ୍ୟାସ୍ ବୋଲଛେଁ ଜୁଏ ଟିକେ କମ୍ କରିଦେଇଥିନି। ତାରପରେ ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା, ତାପରେ ଦେଖମା ଯେ ସତେ ବନିଛେ କି ନାଇଁ ବନବାର୍। ତ ମୁଇଁ ବହୁତ ଏକ୍ସାଇଟିଂ ଅଛେଁ, ଆରୁ ଦେଖିଦେଲି ଯେନ୍ତା ପୁରା ମାନେ କାବା ଆରୁ ସବୁ ପୁରା ପୁଡ଼ି ତ ଯାଇଛେ, ଲେକିନ୍ ସେନ ଝାଲ୍ରେ ବୁନ୍ଧେ ବି ନାଇଁ ଥିବାର୍, ମାନେ ଏକ୍ ବୁନ୍ଧା ବି ନାଇଁ ପୁରା ମାନେ ଛି ରେ, ସତେ ୟୁଟ୍ୟୁବରେ ଯାହା ଦେଖାସି ସବୁ ଗଲତ୍ ଥିସି। ଇଟା ଆର୍ କେନ୍ତା କରି ବନାସନ୍ ଯେ ମାତ୍ର ମୁଇଁ ତ ନାଇଁ ଜାନେ, ଯାହା ବି ୟୁଟ୍ୟୁବରେ ଦେଖିଥିନି ସେଟା ହିଁ କହୁଛେଁ ବଲ ତ। ଆର୍ ସେଟା ହିଁ ଦେଖେ ବନାବାର୍ ଲାଗି ଚେଷ୍ଟା କରିଥିନି, ଲେକିନ୍ ମୋର୍ ଫ୍ଲପ୍ ହେଇଗଲା। ମତେ ବହୁତ ପସ୍ତେ ଲାଗଲା, ବହୁତ, ବହୁତ ପସ୍ତେ ଲାଗଲା। ଫେର୍ ଥରେ ବି ବନାବାର୍ ଲାଗି ଚେଷ୍ଟା କଲି, ଲେକିନ୍ ଫେର୍ ଥରେ ବି ନାଇଁ ବନିଥିଲା ମୋର୍ ହାତେ। ମାନେ ଡବଲ୍ ଚେଷ୍ଟା କରିକିନା ବି ନାଇଁ ବନିଥିଲା, ତ ମତେ ବହୁତ ଖରାପ ଲାଗିଥିଲା। ତ କାଏଁ କର୍ମି ଆର୍ କହ? ଆପଣମାନେ ଯଦି ଜାନସନ୍ ଇଟାକେ କିଛି ଅଲଗା ମେଥଡ଼ରେ ବନାସନ୍ ବେଲେ କିନି, ଜରୁର ସେ ମୋର୍ ସାଙ୍ଗେ ସେୟାର କରିବେ। ଆରୁ ଫାର୍ଷ୍ଟ ଟାଇମ୍ ମତେ ଏନ୍ତା ଲାଗଲା ଯେ ନିକେଁ, ମୁଇଁ ଯାହା ବି ବନାନି ସବୁ ଗଲତ୍ ହେଇଗଲା ଏନ୍ତା ଲାଗଲା ମତେ। ପୁରା ମୁଡ଼୍ ମାଡ଼୍ ମୋର୍ କାମ୍ ନାଇଁ ଦଉଥିଲା। ତ ଆର୍ କାଣା କହେମି ଆରୁ, ମୁହଁ ପୁରା ଲଟକି ଗଲା ମୋର୍ ଆରୁ ଇରିଟେଟ୍ ଲାଗିଗଲା ମତେ। ଥରେ ଛାଡ଼ିକିନି ଦୁଇ ଦୁଇ ଥର ଟ୍ରାଏ କନି। ଛି ବୁଆ, ମୋର୍ ଚିନି ବେକାର ହେଇଗଲା, ଚାହା ପତି ବେକାର ହେଇଗଲା, ହେତେ ବୁଆ। ନହେଲେ ବି 8 ଦିନ ଚାହା ପତି କାମ ଦେଇଥିତା, ଚିନି 2 ଦିନ ହେଇଥିତା। 2 ଦିନ ତକ୍ ଚାହା ନାଇଁ ପିଏନା। ଘାଏ କିନି ପାଏନ୍ ରୁକି ହେଇଗଲା, ଆରୁ ଘାଏ ବୁନ୍ଦେ ବି ନାଇଁ ବାହାରିଲା। ଘାଏ ଭେଲ୍ ନାଇଁ ହେଲା ବୋଲିକରି ଭାବନି। ଫେର୍ ଥରେ କିନି ଭଲ୍ ସେ କରି ଭିଡ଼ିଓ ଦେଖିନି ଆର୍ ବି ଦେଖିନି ଆର୍ ବନାନି, ନାଇଁ ଆଖା ହେଲା। ବନ୍ଦ କରିଦେନି କେ, ଇ ବାଟର କଡ଼ ଗୁଟେ ବନ୍ଦ କରିଦେ। ତ ବସ୍ ଚାଲନ୍ ଫିର୍, ଆଉ ଅଂଶିକା ଖାଇଲେ ନା, ମୁଇଁ ବି ଯାଏସି ଖାଇ। ବନବା କେଁ ବୋଲିଥିଲି ଯେ ନାଇଁ ବନଲା। କେନ୍ତା କରି ବନାସନ୍ ଯେ ବୁଆ, ମୁଇଁ ବି ନାଇଁ ଜାନେ ଆରୁ। ଯେନ୍ଟା ମୁଇଁ ୟୁଟ୍ୟୁବରେ ଦେଖିଲି, ଯେନ୍ତାରେ ବନାସି, ଥଣ୍ଡା ପାଏନ୍ ଦେଇକରି ହେନ୍ତାରେ ବନେଇ ଦେଖିଲି, ଲେକିନ୍ ସବୁ ମୁଡ୍ ଉପରୁ ଗଲା।